Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଅଛୁ। ମୁଇଁ ଏଛିନିକା ମୁଇଁ ନାସ୍ତା ବି ବନଉଛେଁ, ଗୁଟେ ସାଇଡରେ ଭାତ ବସେଇ ଦେଇଛେଁ, ତ ଆପଣମାନଙ୍କୁ ଦେଖାମି। ଆପଣମାନେ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆପଣମାନେ ଆମର ଭିଡିଓ ଥି ଜୁଡ଼ି ହେଇକି ରହିଥାଉନ୍। ଆଉ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ ତ ଆମର ଚ୍ୟାନେଲକେ ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କର୍ମା। ଆଜି ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନାଇଁ। ଆଜି ମୋର ହଜବେଣ୍ଡର ଛୁଟି, ଆଜି ହଉଛେ ମଙ୍ଗଳବାର, ତ ମଙ୍ଗଳବାର ଦିନ ତାଙ୍କର ଛୁଟି। ତ ଆଜି ଦିନରେ କାଣା କରୁଛୁଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେଟା କର୍ମି। ଡ୍ୟୁଟି ଥିଲା, ଡ୍ୟୁଟି ଦେଇ ଦେଇଥିଲେ, ଫେର୍ କହିଲେ କି ରାତି ଫୋନ କରି କରି ନାଇଁ ଛୁଟି। ଜଣେ ଛୁଟିରେ ଯାଇଥିଲେ ତ ପଲେଇ ଆସିଲେ ସେ, ତ ସେଥିଲାଗି ବୋଲିକରି ତାଙ୍କର ଛୁଟି ଆଜ୍ ହେଇଗଲା। ତ ମୁଇଁ କାଣା କରୁଛେଁ ଆଜି ପୁରା ଦିନରେ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ଚାଲୁନ୍, ଆଜି ମୁଇଁ ମୋର୍ ପୁରା ଫୁଲ୍ ଡେ ଭିଡିଓ ଦେମି। ସବୁଦିନ ଦେସି କହୁନ୍ ତ, କିନ୍ତୁ ମାନେ ଗୁଟେ କାରଣ ଲାଗି ବୋଲି ନି ଦେଇ ପାରବାର୍। ମନ୍ କାହାରିରେ ବି ଭଲ୍ ନି ନା, ସେଥିଲାଗି ବୋଲିକରି। ତ ଚାଲୁନ୍, ଆଜି ଫୁଲ୍ ଡେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଦେମି। ପୂଜା କରି ସାରିଲୁନ, ଆପଣମାନଙ୍କୁ ଦେଖ କେନ୍ତା କରି ଦେଖଉଛେଁ। ଆଉ କାଣା ନାସ୍ତା ବନଉଛେଁ। ତାକି ଆଜ୍ ମୁଢ଼ି କି ଚାଉଲ୍ କିଛି ନିନ, ପିଠା ଟିକେ ବନାମି, କାଣା ବନାମି କରି କରି ନିନ ବୋଲେ ନି। ଆଜିକା ଟିକେ ପକୋଡ଼ି ବନଉଛେଁ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ମୁଇଁ ସବୁ ଦେଖଉଛେଁ। ଆପଣମାନେ ଜୁଡ଼ି ହେଇକରି ଥାଉନ୍ ଯେ ଜାନିପାରବେ। ତ ଫ୍ରେଣ୍ଡସ୍, ଆଜି ନାସ୍ତା ମୁଇଁ କାଣା ବନେଇଛେଁ, ଆପଣମାନେ ଦେଖି ପାରୁଥିବେ। ମୁଢ଼ି କି କିଛି କିଛି ନି ଥାଇ ବେଲେ ସୁଜି ଖାଇବାର୍ ଲାଗି ଇଚ୍ଛା ନି ହଉଥାଇ କି ସିମେଇ ଖାଇବାର୍ ଲାଗି ବି ଇଚ୍ଛା ନି ହଉଥାଇ। ତ ଯେନ୍ଟା ଥିଲା ସେଟା ମୁଇଁ ବନେଇ ଦେଇଛେଁ। ବେସନ ଟିକେ ଥିଲା ତ ପକୋଡ଼ି ବନେଇ ଦେଇଛେଁ ଭାବିଲି। ଏଇଟା ପୂଜା କରୁଛେଁ, ଦେଖି ପାରୁଥିବେ। ଏଇଟା ମୋର୍ ପୂଜା ଘର୍। ତ ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍, ଏଛିନି ଆମେ ନାସ୍ତା କରି ସାରଲୁନ। ନାସ୍ତା କରବାଟା କି କାଣା ଦେଖାମି, ହେଟା ଖାଉଥିମୁ ଗପ ଗପ କରିକରି ଆଉ ନି ଦେଖାଲି। ଆଉ ଏଛିନିକା ବଜାର ଯିମୁ, ମୁଇଁ ଭାତ ବସେଇ ଦେଇଛେଁ, ଭାତ ବି ଫୁଟଲାନ, ଭାତଟା ଆଉ ଟିକେ ହେଇଯାଉ। ଆଉ ବଜାର ଯିମୁ, ବଜାରରୁ ଆସିଲେ ଭାତ ଉତରାମି, ତାରପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ବଜାର ଯିମୁ ବେଲେ ହେବା ହେଲେ ଟିକେ କେତେ ଭିଡିଓ କରିଥିମି, ତ ଆପଣମାନଙ୍କର ସାଙ୍ଗେ ସେୟାର କରମି ସେଟା। ତ ମୁଇଁ ଏଛିନି ଭିଡିଓ ଏଡିଟିଂ କରସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। କଣ୍ଟିନ୍ୟୁ ଥାଉନ୍ ଆପଣ। ହେ ଫ୍ରେଣ୍ଡସ୍, ତ ଆମେ ଏଛିନିକା ଯାଇଥିଲୁ ଗୁଟେ ଜାଗା ନିକେ, ତ ସେଟା ଆପଣମାନଙ୍କୁ ପରେ ପରେ ଆଗକେ ଆଗକେ ଭିଡିଓ ମାନକେ ଜନା ପଡବା। ଗୁଟେ ଜାଗା ନିକେ ଯାଇଥିଲୁ, ତ ଆସଲି ମୁଇଁ ତୁନ୍ ନି ରାନ୍ଧିଥାଇ, ଏଛିନିକା ତୁନ୍ ରାନ୍ଧୁଛେଁ। ଭେଣ୍ଡି ଆଲୁ କାଟମି, ନୁହେଁ କାଟେ ମଡ଼ଲା ହେଇଛେ। ଆଉ ଏଇଟା ତୁନ୍ ଟିକେ ରାନ୍ଧୁଛେଁ ବେଲେ ରାନ୍ଧି ସାରସି କହୁଛେଁ କହୁନ୍ ତ। ପୁରା ମାନେ ବହୁତ ଗରମ ଲାଗୁଛେ। ଆଉ ବାହାରକେ କାହିଁ ଗୁଟେ ଯାଇଥିଲୁ ଆସ, ଜଣଙ୍କର ଘର ଯାଇଥିଲୁ କହ ତ, ମାନେ ତାଙ୍କର ସାଙ୍ଗ ଗୁଟେର ଘର ଯାଇଥିଲୁ। ସେଟା ଟିକେ କାମ ଥିଲା ଯେ ସେଥିଲାଗି ଯାଇଥିଲୁ। ଚାଲୁନ୍ ଫେର୍ ପରେ ଆପଣମାନଙ୍କ ସାଙ୍ଗେ କଥା ହେମି। ମୋର୍ ହଜବେଣ୍ଡ ଏଛିନି ଗାଧେ, ଖାଏମୁ ପିଇମୁ, ତାରପରେ ପଛେ କଥା ହେମି ଠାନେ। ଆଉ ଇ ଆମର୍ ସାମ୍ନାରେ କିନି ଭୁଜି ରାନ୍ଧୁଛନ୍, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାମି ଯେ ଜନା ନି ପଡ଼େ ଲେଖା ଲାଗୁଛେ, ଯାହା ଲାଗୁଛେ ମତେ। ଜନା ପଡ଼ବା ହେଲେ ଦେଖେଇଦେମି, ନି ହେଲେ ନି ପଡ଼ଲେ କାଁ କରମି କହୁନ୍। ତ ଚାଲୁନ୍ ଫେର୍ ମୁଇଁ ଆପଣମାନଙ୍କ ସାଙ୍ଗେ ପରେ କଥା ହଉଛେ। ତ ଫ୍ରେଣ୍ଡସ୍, ମୁଇଁ ଆଉ କିଛି ବି ଭିଡିଓ ନି କରି, ଖାନା ପିନା ଭିଡିଓ କାଣା କରମି କହିଲି ଆଉ ନି କରି। ଆଉ ଇଟା ସନ୍ଧ୍ୟା ଟାଇମ୍ ଏ, ତ ସନ୍ଧ୍ୟା ଟାଇମରେ ପାଏନ୍ ଛିନି ଦେଲି, ଘରର କାମ ସବୁ ସାରଲି। ଆଉ କିନି ଇଟା 7 ବଜି ଥିଲା, ଆଉ ମତେ ଚାଲ କେନ୍ଦି ଗୁଟେ ଯିମା ବୁଲି କହିକରି କହେଲି। ବେଲେ ଇଠାନେ ଗୁଟେ ଜାଗାନେ କହୁନ୍ ତ ମେଲା ଲାଗିଛି, ମାନେ ଝାଡ଼େଶ୍ୱର ମନ୍ଦିର ଗୁଟେ ଅଛେ, ଶିବ ମନ୍ଦିର, ତ ସେଠାନେ ମେଲା ଲାଗିଥିଲା, ତ ସେଠାନକେ ଯିମା ଗୋ କହିକରି କହେଲି ବେଲେ, ହଁ ଠିକ୍ ଅଛେ ଚାଲ କହେଲେ, ତ ଆମେ ଯାଇଥିଲୁ ହେଟା। ଆଉ 20 ଟଙ୍କିଆ ଜିନିଷ୍ ଆଉ କିନି 40 ଟଙ୍କିଆ ହେନ୍ତା। ଇଟା ଦେଖୁନ୍ ଗେଟ୍‌ଟା, ଆମେ ଢୁକି ଗଲୁନ, ପୁରା ସିଧା ସିଧା ଢୁକି ଯିମୁ ବେଲେ ସେନୁ ମନ୍ଦିର ଫେର୍ ଅଛେ। ଆଘ ମେଲା ଅଛେ, ତାରପରେ ପଛଆଡ଼େ ମନ୍ଦିର ଅଛେ। ଟିକେ ଟିକେ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ବେଶୀ ମାନେ ମୁଇଁ ଭିଡିଓ ନି କରି, କାଁ ହେଲା ଯେ କି ମାନେ ସମସ୍ତେ ଦେଖୁଥିବେ ଲୋକେ, ସେଥିଲାଗି ବୋଲି ଗୁଟେ ଗୁଟେ କ୍ଲିପ୍ ନେଇଯାଇଛେଁ। ତ ଇଟା ଆମେ ମେଲା ନିକେ ପହଞ୍ଚି ଗଲୁନ, ଦେଖିପାରୁଥିବେ ସେଟା ମନ୍ଦିର ନ ଯେନ୍ ଲାଇଟ୍‌ଟା ଉପର ତଲ ହଉଛେ ସେଟା, ଆଉ ଇଟା ମେଲା ଥି ଲାଗିଛେ, ପୁରା ବହୁତ ଭଲ ଲାଗୁଛେ ଇଟା। ମେଲା ବହୁତ ସୁନ୍ଦର ବି ମାନେ ଥିଲା ଦେଖବାର୍ ଲାଗି। ତ ବୁଲନୁ ଟିକେ ଟାଇମ୍, ଆଉ ମୁଇଁ ଟିକେ ଖାଲି ଗୁପଚୁପ୍ ଖାଇଲି, ଆଉ ସେମାନେ ସେ ଯେନ୍ ଆନସି ଯେ କାଣା କହେସନ୍ ହେଟା କି ଜୁସ୍ କହେସନ୍ କି କାଣା କହେସନ୍ ଯେ, ସୋଢ଼ା, ହଁ ସୋଢ଼ା, ସେମାନେ ପିଇଲେ ଖାଲି, ଆଉ କିଛି ନି ଖାଇଲେ। ତ ଇଟା ଦେଖି ପାରୁଥିବେ, ସବୁଆଡ଼େ ମୁଇଁ ଯାଉଛେଁ, ଟିକେ ଟିକେ ଚାଲିକରି ସବୁଆଡ଼େ ଭିଡିଓ କରିଦେଉଛେଁ। ହେଲେ ମୋର୍ ହଜବେଣ୍ଡ କାଁ କହିଲେ, ବେଶୀ ଭିଡିଓ ନି କର, ଲୋକମାନେ ବେଡ଼ାନ୍ ହେଥିଲେ ଯାତ୍ରା ଦେଖି ଆଇଛନ୍ ଆଉ ଭିଡିଓ କରୁଛନ୍ ବୋଲି କହେବେ କହିଲେ। ଆଉ ଇଟା ସବୁଆଡ଼େ ଟିକେ ଟିକେ, ସବୁଆଡ଼େ ଟିକେ ଟିକେ ଦେଖେଇ ଦେଉଛେଁ, ଦେଖି ପାରୁଥିବେ। ଇଟା ସେ ବ୍ରେକ୍ ଡ୍ୟାନ୍ସ ଏ, ହେଟା ସେ କାଁ କହେସନ୍ ଯେ ହେଟା ଟ୍ରେନ୍ ଯେନ୍ ବସନ୍ ଯେ ହେଟା ଏ, ହେଟା ଛୁଆମାନଙ୍କର ଖେଲବାରଟା ସେଟା ହେଲେ। ଆଉ ଇଟା ଗୁଟେ ଗୁଟେ ଟିକେଟ୍ କେ 60 ଟଙ୍କା ଲେଖା। ବୁଆ, 60 ଟଙ୍କା ଥି ଲୋକ୍ ଯାତ୍ରା ଦେଖିକରି ପଲେଇ ଆଇବେ, କିଏ ଦେବା 60 ଟଙ୍କା ଆଉ ଯିବା ହେଠାନେ ବସବା ଯେ କହ? ମତେ ତ ଭଲ୍ ଲାଗେନି ହେତେ ଦାମ୍ ଦେଇକରି ବସବାର୍ ଲାଗି, ସେଥିର୍ଲାଗି ମୁଇଁ ନି ବସେ। 60 ଟଙ୍କା ଥି ପଛେ ମୁଇଁ ତିନିଟା ଆଇଟମ୍ ଖାଇ ପକାବି। ହେଥିର୍ଲାଗି ବୋଲିକରି ମୁଇଁ ନି ବସେ। କହୁନ୍ ତ, ମତେ ବେକାର ଫାଲତୁ ପଇସା ୱେଷ୍ଟ ଲାଗ୍ସି, ଭଲ୍ ଲାଗେନି। ଖାଲି ମତେ କିନି ମୋର୍ ହଜବେଣ୍ଡ ସାଙ୍ଗେ ଟିକେ ବଡ଼ରେ ହେଟି ବସବାର୍ ମନ ଅଛେ ଯେ, ମୋର୍ ହଜବେଣ୍ଡ ତ ଡରସନ୍, ନି ବସନ୍, କାଁ କରବ? ତାମାନେ ନି ବସନ୍ କି ମତେ ହେଲେ ବସିକେ ନି ଦିଅନ୍ ବେଲେ। ତ ଗୁପଚୁପ୍ ଦୁକାନ କେନ୍ତା ଅଛି ଦେଖୁଛ, ଟୁକେଲ ମାନଙ୍କର ପ୍ରିୟ ସାମାନ, ପ୍ରିୟ ଖାଦ୍ୟ କହୁନ୍ ତ। ଯେନ୍ଠାନେ ଗୁପଚୁପ୍ ଥିବା ସେଠାନେ ଆଉ ଟୁକେଲ ମାନେ ନି ଖାଇବେ କି କହୁନ୍ ତ? ଆଉ ଗୁଟେ ଜାଗାରେ କିନି ଇନ ଗୁଟେ ସିଷ୍ଟମ ଅଛେ ଯେ କିନି 10 ଟଙ୍କା ଦେଇକରି ମାନେ ପାଞ୍ଚଟା ନମ୍ବର ସେଟା କରବ ବୋଇଲେ ପାଞ୍ଚଟା ନମ୍ବର ଭିତରୁ ଯେନ୍ ନମ୍ବରଟା ଲାଗ୍ବା ସେଥି ଅଣ୍ଡା ମିଲସି, ଯେତେଟା ନମ୍ବର ଲାଗ୍ବା ସେତେଟା ଅଣ୍ଡା ମିଲସି କହୁନ୍ ତ। 10 ଟଙ୍କା ଥି ଯଦି ପାଞ୍ଚଟା ଅଣ୍ଡା ବୋଇଲେ କମ୍ ଫାଇଦା କାଏଁ କହ? ଆଉ ଆଇସ୍କ୍ରିମ ଦୁକାନ ବି ବହୁତ ଥିଲା। ତ ବେଶୀ ବେଶୀ ଭିଡିଓ ନି କରି। ଇଟା ମନ୍ଦିରଟା, ଇଟା ପୁରୁଣା ମନ୍ଦିରଟା କହୁନ୍ ତ, ଇଟା ଜୁମ୍ କରିଦେଇଛେଁ ଟା। ଆଉ ଇଟା ଦେଖିପାରୁଥିବେ, ଏଠାନେ ପପକର୍ନ ଅଛେ ଇଟା। ଆଉ ନୂଆ ମନ୍ଦିରଟା ଇଟା, ନୂଆ ମନ୍ଦିରଟା ନି ଦିଶଲା ଏଠାନେ ସାଇଡ୍ ଆଡେ, ଉପର ଆଡେ ଯେନ୍ ଏଟା ମିଠା ବି ଏନ୍ତା ବିକସନ୍ ସଭେ। ଆଉ ଗରମ ଗରମ ଜିଲବି ଇଦି ବହୁତ ମିଲସି, ବହୁତ ଭଲ ଲାଗ୍ସି ଖାଇବାର୍ ଲାଗି। ତ ଇଟା ଇ ସାଇଡ୍ ଆଡେ ଗଲେ ଫେର୍ ଅଛେ ଦୁକାନ ବଜାର ସବୁ, ଷ୍ଟେସନାରୀ ଦୁକାନ ବି, ମାନେ ଯେନ୍ଟା ନେବ 40 ଟଙ୍କା, ପୁରା ବହୁତ ଭଲ ଲାଗ୍ସି। ତମେ ଯେତେ ବଡ଼ଟା ନେବ, ସାନଟା ନେବ, ଇଟା ସବୁ 40 ଟଙ୍କିଆ ମାଲ୍ ଏ। ତ ମୁଇଁ କିଛି ନି ଆନି, ମୋର୍ ପାଖେ ସବୁ ଅଛେ କହୁନ୍ ତ ଏଛନିକା। ସତ୍ କହେବାର୍ କେ ଗଲେ ମୁଇଁ ଘିନି ଦେଇଛେଁ ଆଘନୁ, ତ କାଁ କରମି ଆଉ ନେଇକରି। ଇଟା 20 ଟଙ୍କିଆ ଜିନିଷ୍ ଏ ସବୁ, ଯେନ୍ଟା ନେବ 20 ଟଙ୍କା। ଯେନ୍ସିଟା ବି ନେବ 20 ଟଙ୍କା। ତ ମତେ ଇଟା ଭଲ୍ ଲାଗୁଛେ। ଇଟା ଦେଖୁଥିବେ, ବାସ୍କେଟ ବାଗିର୍ ଯେନ୍ ଖାପନି ଲଗା ହେଇଛେ, ଇଟା 20 ଟଙ୍କା ବେଲେ ମୁଇଁ ଗୁଟେ ଧର୍ମା ଗୋ କହିଲି ଯେ କାଁ କରବ, କାଁ କରବ କହିଲେ, ଆଉ ନି ଧରିଦେଲେ ମୋର୍ ଲାଗି। ତ କିଛି କଥା ନି, ଅଛେ ତ ଗୁଟେ, ଆଉ ଗୁଟେ ଆନବାର୍ ଥିଲା କହୁନ୍ ତ। ସେଥି ଫଲ୍ ମୂଲ୍ ରଖୁଛେଁ ବେଲେ ଇଟା ପୂଜା ପୂଜି କରି ଗଲେ ହେଟା ମତେ ଭଲ୍ ଲାଗ୍ସି। ତ ମୁଇଁ ଗୁଟେ ହେଟା ଧର୍ମି କେଁ ଭାବୁଥିଲି ବେଲେ ନାଇଁ କହିଲେ ବେଲେ ଠିକ୍ ଅଛେ, ଚାଲ, ଇ ମେଲାନ ନି ହେଲେ କାଁ ହେଲା, ଆହୁରି ଗୁଟେ ମେଲା ଆସ୍ବା, ସେଠାନେ ଘିନି ଆଉ କହିକରି ମୁଇଁ ଆଉ ତାହାକୁ କିଛି ନି କହି। ଆଉ ଏଇଟା ଆମର୍ ଦୁହି ଲୁକ ଟିକେ ଭିଡିଓ କରିଦେଇଛନ୍, ଦେଖୁନ୍। ମୁଇଁ କିଛି ବି ମାନେ ସିମ୍ପଲ ମେକଅପ୍ ହେନ୍ତା ହିଁ ପଲେଇଥିଲି। ସରୋଜ ମାର୍କେଟ ବୁଲି ଗଲା ଲେଖେ ହେନ୍ତା ଯାଇଥିନୁ, ବେଶୀ ଭିଡ ନି ଥାଇ କିନି, ହେଥିର୍ଲାଗି। ଆମେ ଯେତେବେଲେ ବାହାରି ଆସିଲୁ 8, 8:30 ହେଇଥିଲା, ସେ ଟାଇମରେ ହିଁ ଭିଡ ଥିଲା। ତ ମୁଇଁ ଘିନିଥିଲି, ମୋର୍ ମାଟି ହାଣ୍ଡି ଅଛେ ବେଲେ ଗୁଟେ ପତିଆଟେ, କାଠର୍ ପତିଆଟେ, ଆଉ ଗୁଟେ ଲାଇଟର, ମୋର୍ ଗ୍ୟାସ୍ର ହେଥିର୍ଲାଗି ଲାଇଟରଟେ ସେଥିର୍ଲାଗି ବୋଲିକରି। ଆଉ ଇଟା ଆମେ ପଲେଇ ଆସୁଛୁଁ, ଦେଖିପାରୁଥିବେ। ଇଟା ସେ ଗଲିନୁ ବାହାରି କରି, ହଁ, ଇଟା ଗଲିନୁ ବାହାରୁଛୁଁ କି ରୋଡ ଆଏ, ଇଟା ରୋଡ ଆଏ, ରୋଡ ଆଏ। ମେନ୍ ରୋଡ କେ ପଲେଇ ଆସିଥିନୁ ନ। ଇଟା ମେନ୍ ରୋଡ ଥି ବହୁତ ଭିଡ, ବହୁତ ଯେନ୍ଟା କି କହେସନ୍। ତ ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରି ନିଶ୍ଚୟ କହେବେ। ଆଜି ଭିଡିଓଟା ଇନେ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ସବସ୍କ୍ରାଇବ କରିଦେବ।